ମୋର୍ ନାଁ ହିମାଂଶୁ ପ୍ରଧାନ। ଫେର୍ ଗୁଟେ କବିତା ମୁଇଁ ଆପଣମାନଙ୍କର୍ ନିକେ ନେଇକରି ଆସିଛେଁ, ଯେନ୍ କବିତା କି ହେଲା ଟୁକେଲ୍ ନୁରା। ଟୁକେଲ୍ ନୁରା ଗୁଟେ ମହାନ ସମସ୍ୟା, ଇଟା ଗୁଟେ କାଏଁ କଥା। ଚାରି ଖୁତି ଭାଇ ସାରିଦେଲେନ, ମୋର୍ ମୁଡ୍ ହେଲାନ ବ୍ୟଥା, ମୋର୍ ମୁଡ୍ ହେଲାନ ବ୍ୟଥା। ଯାହିଁ ଦେଖବ ଚାକିରିଆ ପିଲା ଖୋଜୁଛନ୍ ସମ୍ପରି ଘରେ, ମୋର୍ ପୁଅ ତ ଚାଷ୍ କରସି, କିଏ ଦେବା ଟୁକେଲ୍ ପରେ, କିଏ ଦେବା ଟୁକେଲ୍ ପରେ। ଚାଷୀ ହେଇକରି ଚାଷ୍ ନାଇଁ କର୍ମୁ, ଆର୍ କାଣା କର୍ମୁ ଭାଇ? ନୁରା ଖୁଜା ଏନ୍ତା ଚାଲିଥାଉ, ତାର୍ କପାଲେ ଥିବା ଜହିଁ, ତାର୍ କପାଲେ ଥିବା ଜହିଁ। ଦେଖାଲି ବାହ୍ମନ୍‌କେ ଜନମ୍ କରମ୍ ତାର୍ କେନ୍ ଦିଗେ ହେବା କହ, ବାହ୍ମନ୍ ବଏଲେ କେ ଶନି ମେଲାଟେ ଲାଗଲେ ଲାଗବା ଜହ, ଲାଗଲେ ଲାଗବା ଜହ। ଶନି ମେଲା କଲେ, ପୂଜା ପାଠ କଲେ, ଫେର୍ ବି ନାଇଁ ହେବାର୍ କାହିଁ? ଚାଷ୍ କରସି ଯେ ମୋର୍ ପିଲାଟା, ଚାକରି ବଲମି କେଁ ମୁଇଁ, ଚାକରି ବଲମି କେଁ ମୁଇଁ, ଚାକରି ବଲମି କେଁ ମୁଇଁ। ଆଜ୍ଞା ନମସ୍କାର, ମୋର୍ ନାଁ ହିମାଂଶୁ ପ୍ରଧାନ। ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟରେ କହୁନ୍, ନୂଆ ନୂଆ କବିତା ମୁଇଁ ଲେଖବାର୍ ଲାଗି ତୟାର। ନମସ୍କାର।